ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା ପଣ୍ଡାଷ୍ଟପ ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ଆଉ ଭିଡ଼ିଓରେ ଦେଖୁନ୍, ଇଟା ମୟୂର ଆଇଛେ ଆମର୍ ଘରକେ। ତ କେଡ଼େ ସୁନ୍ଦର ହେଇଗଲାନ ଆର୍ କେଡ଼େ ବଡ଼ ହେଇଗଲାନ। ଇନ ପୁରା ଖାଇବାକେ ଦେଇଥିଲେ ନି, କୁଟ କୁଟ ଖାଏସି, ତାର୍ ପଲାସି, ବହୁତ ଖୁସି। ଆଉ ଯେ ଚଟିଆକେ କେନ୍ତା ଡରଉଛେ, ତାର୍ ପୁଛ ପୁରା ମେଲେଇ କରି ବହୁତ ସୁନ୍ଦର ଦିଶୁଥିଲା। ତ ସେଥିର ଲାଗି ଇଟା ଭିଡ଼ିଓ ଟିକେ ବି କରିଛେଁ। ଆର୍ ବଢ଼ିଆ ପୁରା ସେ ତାମାନେ ସେ ଅଛେ ବଡ଼ ଆଉ ଛୋଟ୍ ଜୀବକେ କେନ୍ତା ଡରଉଛେ। ତ ଯଦି ଆପଣମାନଙ୍କୁ ଇ ଭିଡ଼ିଓ ଭଲ୍ ଲାଗବା, ଲାଇକ୍ କରବେ, ସେୟାର କରବେ, ଯେନ୍ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ ଆଗକେ ଭିଡ଼ିଓ ଦେଖୁନ୍, କାଣା କାଣା ମୁଇଁ ଆପଣମାନଙ୍କର ସାଙ୍ଗେ ଆଜି ସେୟାର କରିଛେଁ, ବହୁତ କିଛି ଜିନିଷ୍ ପୁରା ଜାନବେ ବି। ତ ଆଜି ଚୁଲି ଇଟା ରାନ୍ଧିଛୁଁ ଆର୍ ଆମୁଲ୍ ଖଟା ଟିକେ ଆଘ ବନେଇ ଦେସି ବୋଇଲେ, ରନ୍ଧା ବଢ଼ା ସରିଥିଲାନ। ତାପରେ ଇଟା ଖାନା ପିନା ସରଲା। ତାପରେ ଇଟା ଦିପହରେ ନିକେ ମୁଇଁ ଇଟା ଜଗେଇ ଯାଇଥିଲି ଧନିଆ, ଯେନ୍ଟା କି ଆମେ ଇନ ମାଏଟ୍ ଗଦେଇଥିଲୁ ଆମର୍ ଯେନ୍ ଘର୍ ବାଙ୍ଗଲାଟା ନିକେ, ବୋଇଲେ ଇନ ଲାଲ୍ ଫଲ୍ ବୁନା ହେଇଥିଲା ଇଥର, ବୋଇଲେ ଇଥର ନି ହେବାର୍ ତାଲ୍ ଲାଲ୍ ଫଲ୍ ପୁରା ଅଧା ତାମାନେ ଉହୁଲି ଗଲା। ବୋଇଲେ ଭେବା ବି କରି ଲାଗସନ୍, ବାକି ଇଟା ଆମର୍ ସେ ଲଟା ଘିଚା କାଣା କାଣା କରୁଛନ୍ ବୋଇଲେ ନିକେ ସେ ଆସି ନି ପାରବାର୍। ବୋଇଲେ ମେକା ଗଛ୍ ମାନେ ବି ସୁନ୍ଦର ହେଇଗଲାନ। ଦେଖୁନ୍, ଲାଲ୍ ଭାଜି ଦେଇଥିଲୁ ଯେ ଅଧା ପୋକ୍ ଖାଇଗଲା ବର୍ଷାର୍ ଲାଗି। ତ ଏଭରଟା ଟିକେ ହେନ୍ତା ହେସି। ଆଉ ବାଇଗନ୍ ଗଛ୍ ମାନେ କେଡ଼େ କେଡ଼େ ହେଇଗଲାନ। ତ ହେଟା ଟିକେ ମୁଇଁ କୁଡ଼ି କରି ନିକେ ଦେଇ ଦଉଛେଁ, ଯେହେତୁ ଭେବାର୍ ଫୁରସତ୍ ନିନ ବୋଇଲେ ସେଥିରର୍ ଲାଗି। ତ ଆର୍ ନିଜେ ବି ଟିକେ ଟିକେ କରବାର୍ କଥା ପରିଶ୍ରମ। ଆଜକାଲି ତ ବସି ବସି ଧି ମାନେ ବି ନସି ହଉଛେ, ତ ହେଥିର ଲାଗି ବୋଲିକରି ମୁଇଁ ଆକ୍ଟିଭ୍ ରହେମି ବୋଲିକରି ଏକା ନିକେ ମୁଇଁ ଇ ଜିନିଷ୍ ମାନେ କରି ଆଏସି ଟିକେ ଟିକେ। ତ ନିହେଲେ ଆମର୍ ଭେବା କରି ଲାଗସନ୍। ବୋଇଲେ ଇଟା ଇନ ନିକେ ଦେଇ ଦେଇଛୁଁ ଜହ୍ନି, କାକେର୍ ସବୁ ଯେନ୍ ଜଗେଇଛେଁ ଟିକେ ଟିକେ, ତାପରେ ଗଛ୍ ମାନେ ହେଇ ଆସ୍ଲାନ। ଆର୍ ଫୁଲ୍ ପଲା ପକେଇଥିଲୁଁ, ଫୁଲ୍ ପଲା ବି ଭଲ୍ ନି ହେଲା, ତାମାନେ ଉହୁଲି ଉହୁଲା କରି ପୁରା ଖରାପ୍ ହେଇଗଲା ଇଥର। ଫେର୍ ଏଟା ଡବଲ୍ ପକେଇଛୁଁ, ସେଟା ଦିଆ ହେଇଛେ। ଆଉ ଇଟା ନିକେ ପୁରା ଉଦା ଉଦା ମାଏଟ୍ ହେଇଛେ ଆର୍ ସୁଖା ସୁଖା ଟିକେ ଟିକେ ହେଇଛେ। ତ ଯେନ୍ଟା ବାଇଗନ୍ ଗଛ୍ ମାନେ ଟିକେ ବଡ଼୍ ବଡ଼୍ ହେଇ ଆସ୍ଲାନ, ଟିକେ କୁଡ଼ା ଦରକାର୍ ପଡ଼୍ଲାନ। ତାପରେ ସିଆଡ଼େ ଭେଣି ଦେଇ ଦେଇଛୁଁ, ତାପରେ ଇଆଡ଼େ ମେକା ଦେଇଥିଲୁଁ ଯେ ଗଛ୍ ମାନେ କେଡ଼େ କେଡ଼େ ହେଇ ଆସ୍ଲାନ। ଦେଖୁନ୍, ଦେଖୁନ୍, ମେକା ଗଛ୍ ନ ପୁରା। ତ ହେଟା ନିକେ ମୁଇଁ ଟିକେ ଟିକେ କୁଡ଼ି ଦେଲି, ଆଉ ଯେ ନିକେ ହେଟା ଧନିଆକେ ବୁନି ଦେଇଛେଁ। ତ ଜହ ଦିନ୍ ହେଇଗଲେ ବର୍ଷା ହଉଥିଲେ ବୁନ୍ଲେ ନି ହୁଏ। ଆଉ ଇଟା ହଉଛେ ସୁଇଟ୍ କର୍ନ, ଯେନ୍ ମିଠା ମକା ଯେନ୍, ହେଟା ଯେନ୍ ଜଗେଇଛେଁ ଯେ ନିକେ ପୁରା ବହୁତ ବଢ଼ିଆ ଗଛ୍ ହେଇଛେ। ଆର୍ ନୂଆ ମାଏଟ୍ କିନି ପୁରା ସୁନ୍ଦର ହେଇଛେ। ଆର୍ ହେଆଡ଼େ ବି ଟିକେ ମେଲା ହେଟା ଛାଡ଼ି ଦେଇଛୁଁ, ଆମର୍ ଯେନ୍ ତାଲ୍ ଗଛ୍ ଆଡ଼କେ ଯେନ୍ ମେଲା ହେ ଲଟା ଯେନ୍ ଦିଶୁଛେ ନିକେ, ହେ ଏତେ ଦୂର ଛାଡ଼ି ଦେଇଛୁଁ। ଟିକେ ବର୍ଷା କମଲେ ହେନ ସବୁ ଶାଗ୍ ସୁଗା ଟିକେ କର୍ମୁ ବୋଲୁଛୁଁ। ବୋଇଲେ ମୁଇଁ ଇନ କର୍ମି, ତାର୍ ମାନେ ଟିକେ ଟିକେ ବୋଲିକରି, ତାମାନେ ଆସି ଯାଇକରି କର୍ମୁ ବୋଲିକରି ଭାବିଛୁଁ। ଆର୍ ଘରେ ଖାଇବାକେ ତ ଏକା ମିଲବା ଯେନ୍ଟା କି ଫ୍ରେଶ୍ ଫ୍ରେଶ୍ଟା। ତ ଇଟା ଆସ୍ଲି ନିକେ ଇଟା ଲଟା ମାନେ ଟିକେ ଟିକେ ଘିଚି ଦଉଛେଁ, ଆର୍ ପୋକ୍ ନି ହେଲେ ଲାଗିଯାଏସି ବର୍ଷା ଦିନେ ସଫା ନି କରବେ ବୋଲେ। ତାପରେ ହେନୁ ଆସ୍ଲା ପରେ 4 ବଜେ ମୁଇଁ ଗଧା କଚା ହେଲିନ, ଆରୁ ତାମାନେ ହେନ୍ତା କାମ୍ କରି କରି ଆସ୍ଲେ ତ ସଫା ନି ହେଲେ ଭଲ୍ ନି ଲାଗେ। ଇଟା ଆମର୍ ଲୋପା ବନଉଛେ ଯେନ୍ଟା କି ଚାଉମିନ୍ର ତାମାନେ ପକୋଡ଼ା। ତ ଗୋଲ୍ ଗୋଲ୍ କରି କେଡ଼େ ସୁନ୍ଦର କରି ବନେଇଥିଲା ଆର୍ ବହୁତ ବଢ଼ିଆ ହେଇଥିଲା। ତ କମ୍ ଏକା ତାମାନେ ଗୁଟେ ପ୍ୟାକେଟ୍ ବନେଇଥିଲା ଯେ ନିକେ ଇଟା ଏତେ ହେଇଥିଲା। ଏତେ ସିମଲା ମିର୍ଚା, ଉଇଲ୍ ସବୁ ଦେଇ ଦୁଆ କରି ପୁରା ବଢ଼ିଆ କରି ବନାସି ଏନ୍ତାଟା ମାନେ ସେ ନିଜେ। ଆଉ ସେ ଭିଡ଼ିଓରେ ଆଏବାକେ ବି ନି ଚାହେଁ, ବାକି ମୁଇଁ ଟିକେ ଟିକେ ଖାଲି ଏନ୍ତା ଯେନ୍ଟା ବନେଇଥିସି ସେଟା ଏକା ଦେଖେଇ ଦେସି। ତ ସନ୍ଧ୍ୟାରେ ତାପରେ ଦୁଇ ମା ଝି ଆଉ ଲୋପା ବାପା କରି ଆମେ ପଲେଇ ଆସ୍ଲୁ କପଡ଼ା ଦୁକାନ୍କେ, ଯେନ୍ଟା କି ଆମର୍ ଗାଁରେ ମେଣ୍ଡାକେ। ତ ଇନ ସମ୍ବଲପୁରୀ କପଡ଼ା ମାନେ ଆନସନ୍, ତ ଦେଖି ଆଇଲୁ ନୂଆଖାଇ ଲାଗି କପଡ଼ା ନେବାର୍ ଲାଗି। ବୋଇଲେ ନିକେ ଛୁଆମାନଙ୍କର ଡ୍ରେସ୍ ସିଲା ବୋଲୁ ଆଇଲୁ ଯେ ନିକେ ସବୁ ସେ ସେମ୍ ସେମ୍ ଡ୍ରେସ୍ ଏକାନ, ଯାହାକେ ଦେଖ ହେନ୍ତାଟା ଏକା ସମ୍ବଲପୁରୀ ପିନ୍ଧୁଛନ୍ ବୋଇଲେ ନିକେ ସେ ବି ପସନ୍ଦ ନି କଲା। ମତେ ତ ଟିକେ ବି ଭଲ୍ ନି ଲାଗେ, ଯେହେତୁ ତାର୍ ନ ଯେନ୍ତା କପଡ଼ା ଅଛେ ସବୁ ହେନ୍ତାଟା। ଇ କପଡ଼ା ଦେଖୁନ୍, ଗଲା ଥର ନୂଆଖାଇ ବେଲକେ ଏନ୍ତାଟା ବନେଇ ଦେଇଥିଲି। ଆଉ ଲାଲ୍ଟା ହେଟା ତ ଲାଲ୍ଟାକେ ପସନ୍ଦ ନି କରନ୍ ବି ଛୁଆମାନେ ଟିକେ। ଆଉ ଗୁଟେ ୟେଲୋ କଲର୍ ଥିଲା ଯେ ନିକେ ସେ ୟେଲୋ କଲର୍ଟା ତାର୍ ନ ଅଛେ, ୟେଲୋ କଲର୍ ଡ୍ରେସ୍ ତ ସେମ୍ ଏକାନ। ଆଉ ଇଟା ସବୁ ପିଲାମାନଙ୍କରଟା ହେତେ ଖାସ୍ ବି ନି ଲାଗୁଥେ, କପଡ଼ା ସରିଯାଇଛେ, ଆନମୁ ବୋଲିଥିଲା। ତାକର୍ ଦୁକାନରେ ହେଟା କାମ୍ ଚାଲିଛେ ବୋଲି ନିକେ ଆମେ ଅଲଗାଟା ମାନେ ଆର୍ ତାମାନେ ବେଶୀ ଟାଇମ୍ ନାଇଁ ଦେଖିନ, ତାମାନେ ହେନ ବସଲୁ ଆଉ ଟିକେ ଟିକେ କଲୁ। ଏନ ଢକ୍ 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 ଆବାଜ ହଉଛେ ବୋଲିକରି ନିକେ ମୁଇଁ ତାପରେ ଦେଖୁନ୍, ଇଏ ହଲଦିଆଟା ବି ତାର୍ ନ ଡ୍ରେସ୍ ଅଛେ, ଆଉ ହେନ୍ତାଟା ମାନେ ସବ୍ ପିନ୍ଧୁଛନ୍। ତ ତାପରେ ମୁଇଁ ଶାଢ଼ୀ ଟିକେ ଦେଖିଲି ବେଲକେ ନିକେ ଶାଢ଼ୀ ମାନେ ବି ସେ ସେମ୍ଟା। ଆର୍ ମତେ ଇ ପେଚିଂ ଶାଢ଼ୀ ଟିକେ ବି ପସନ୍ଦ ନି ଲାଗେ, ବହୁତ ଓଜନ କରସି ଆର୍ ଯେ ନିକେ ପୁରା ମୋଟା ମୋଟା ଲାଗ୍ସି, ସେଥିର ଲାଗି। ତ ସେନୁ ପସନ୍ଦ ନି କଲୁ, ପଲେଇ ଆଇଲୁ। ଇଟା ରାତିରେ ତାପରେ ଇଟା ମୁଇଁ ଆସ୍ଲି ଆଉ ଯେ ଇଟା ଦାଲ୍ ଫ୍ରାଏ ବନଉଛେଁ, ଯେନ୍ଟା କି ତିଆସି ବୁତୁରେଇ ଦେଇଥିଲି ସଖାଲୁ, ଏଟା ଟିକେ ସିଝେଇ ଦେଲି ହଲ୍ଦି ନୁନ୍ ଟିକେ ଦେଇକରି, ଆଉ ଏଟା ମସଲା କଷିଦେଲି। ମସଲା ବୋଲେ ନି, ମସଲାରେ କିଛି ନି ପଡ଼ି, ଖାଲି ଅଦା ଲେସୁନ୍ ଚୁପା ପୁରା କୁଟିଦେଲି, ଆଉ ଯେନ୍ ଦେଇଦେଇଛେଁ କଞ୍ଚା ମିର୍ଚା, ଲେସୁନ୍ ଆଉ ଅଦା କରି। ଆଉ ଯେ ଏଥିରେ ନିକେ ସାମ୍ବର ମସଲା ଟିକେ ପକେଇଦେମି, ବହୁତ ଟେଷ୍ଟି ଲାଗ୍ସି ସାମ୍ବର ମସଲା ଦେଲେ। ଏଥିରେ ନିକେ ପାତଲଘଣ୍ଟା, ଉଇଲ୍, ସରସରା କରି ତାମାନେ ଦେଇଛେଁ, ଜିରା ପରଜି ଦେଇଛେଁ। ଆଉ ଯେ ହେଟା ହେନ୍ତା କରି ଦାଲ୍ ଫ୍ରାଏ ବନେଇଛେଁ। ତାପରେ ଏଇଟା ଅମୃତମଡ଼ା ଆନିଥିଲେ ଭେବା ଆମର୍, ତାକର୍ ଗଛେ ଅଛେ ଯେ ଆନି ଦେସନ୍। ତ ଏଇଟା ଅମୃତମଡ଼ା ଆଉ ଝୁନଗା ଗୁଟେ ଗୁଟେ ଦେଇ ଦେଇଛୁଁ, ଫ୍ରେଶଟା ବୋଲିକରି ନିକେ। ଆଉ ଯେ ଏଇଟାକେ ସନ୍ତଲି ଦେମୁ, ତାମାନେ ଏଇଟା ପ୍ରେସରରେ ଗୁଟେ ସିଟି ମରେଇଦେମି। ଆଉ ଗୁଟେ ବଢ଼ିଆ ରୁଟିଟେ ଆଜି ବନେଇଛେଁ ମୁଇଁ, ଯେନ୍ଟା କି ଚାଉଲ୍ ଅଟାର ରୁଟି। ତ ଆମର୍ ଲୋପା ନିକେ ବହୁତ ଦିନୁ ଦେଖିଥିଲା, ଆଉ ଯେ ନିକେ କହେସି ଚାଉଲ୍ ଅଟା ବନେଇଲେ, କେବେ ଫୁରସତ୍ ନି ହଉଥେ କର୍ମି କର୍ମି ବୋଲିକରି। ଆପଣମାନଙ୍କୁ ପହେଲା ଆଗ ମୁଇଁ ବନାସି, ତାପରେ ଯେ ଆପଣମାନଙ୍କର୍ ସାଙ୍ଗେ ସେୟାର କରସି। ତ ଏଡ଼େ ସୁନ୍ଦର ହେଇଥିଲା ରୁଟି ଯେ ନି କହୁନ। ଆଉ ଯେ ନିକେ ଏଥିରେ ନିକେ ପରିଶ୍ରମ ବି କିଛି ନି, ଖାଲି ଚୁନା ଗୁଣ ଯଦି ନିଜେ ଘରେ ଫ୍ରେଶଟା କରବେ ଆର୍ କରବେ ବେଲେ ବହୁତ ବଢ଼ିଆ ହେସି ରୁଟି ଆର୍ ବହୁତ ଟେଷ୍ଟି ଲାଗ୍ସି। ଆଉ କେତେ ସବୁଦିନ ଗହମ ରୁଟି ଖାଇବେ, ଏନ୍ତା କରି ଅରୁଆ ଚାଉଲ୍ ଗୁଣ୍ଡର ରୁଟି ବନେଇ କରି ଖାଇବେ। ତ ପହେଲା ନିକେ ପାଏନ୍ ପୁରା ଗୁଟେ ଗ୍ଲାସ୍, ଏଥିରେ ମତେ ରେସିପି ଆପଣମାନେ କମେଣ୍ଟ କଲେ ମୁଇଁ ଦେମି। ତ ଏଇଟା କିଛି ନି, ଘାଣ୍ଟି ଦେବେ ଆଉ ଯେ ଥଣ୍ଡା କରି କରି କରବେ। କେନ୍ତା କରି କରସନ୍ ଯେ କମେଣ୍ଟ କରବେ, ମୁଇଁ ବତେଇଦେମି କେନ୍ତା କେନ୍ତା କରି ଯେ ରୁଟି ହେସି। ଆର୍ ବହୁତ ବଢ଼ିଆ ହେଇଥିଲା ଆର୍ ବଢ଼ିଆ ଫୁଲସି ବି, ଯେହେତୁ ସଫ୍ଟ ଟିକେ, ବହୁତ ସଫ୍ଟ ରହେସି। ତ ମୁଇଁ ଏଥିରେ ନିକେ ହେଥିର ଲାଗି ତେଲ୍ ଟିକେ ଟିକେ ବି ଦେଇ ଦଉଛେଁ, ଟେଷ୍ଟି ଲାଗ୍ବା ବୋଲିକରି। ଆର୍ କେନ୍ତା ଲାଗୁଥିଲା ଯେ ବନାବେ, ଖାଇବେ ଆର୍ ମତେ କମେଣ୍ଟ କରି କରି କହେବେ। ଆର୍ ଯଦି ରେସିପି ଯଦି କମେଣ୍ଟ କରବେ ବେଲେ ମୁଇଁ ଆପଣମାନଙ୍କୁ ବତେଇଦେମି। ତ ଦେଖୁନ୍, ଇଟା ଗୁଟ୍ ଗୁଟ୍ କରି ସେକି ଦେଇଛେଁ, ତାମାନେ ଇଟା ଗୁଟେ ଗୁଟେ ଏକା ସେକି ହଉଛେ, ଆଉ ଦୁଇ ଦୁଇଟା ଦେଲେ ଲଟକି ଯାଉଛେ ପୁରା। କାଣା ବାଢ଼ୁଛୁ?